ମହାରାଜ, ମହାରାଜ, ଭୁଲ ତ ହେଇଯାଇଛେ ମହାରାଜ, କାଣା କରାଯିବା? ଭୁଲ ବଲବ ଯେ, ଏଡ଼କି ଭୁଲ କରବ କାଁ ହୋ? ସେ ମାନବଟା ଆମକୁ ରହି ବସି ନାଇଁ ଦେବାର। ଜାନୁଛ ତ ମହାରାଜ, ସୁରାପାନର କଥା। ସୁରେ ସୁରେ। ଏ ସୁରେ ସୁରେ ବଲିକରି ସୁରଜକେ କାନି ଆନଲ ହେ ନରେଶ ଜାଗାରେ? ହେ ଏକେଟେ ମହାରାଜ, ଏକେ ଶୁଭଲା। ସୁରେଶ ଆର୍ ନରେଶ ଏକେ ନେ ସେ। ଚିତ୍ରଗୁପ୍ତ। ମହାରାଜ। ଗୁର୍ ଆର୍ ଗୁହୁ ସମାନ ଶୁଭୁଛେ ବଲିକରି ତୁମେ ଗୁହୁ ଖାଇବ କାଁ ହୋ? ମହାରାଜ, ଓ ମହାରାଜ। ମହାରାଜ! ସେ ମାନବ, ସେ ମାନବ ଇନକେ ବି ପଲେଇ ଆଲା। ଦରବାର ଛାଡ଼ିକରି କାହିଁ ଭାଗଲ ହୋ? ଆରେ ମୋର୍ କଥା କାଣା ବିଚାର କଲ? ମତେ ଲୁକ ହଉଛେ, ମତେ ଲୁକ ହଉଛେ। ମୋର୍ ପଛେ ଲୁକସ କେଁ ହୋ ମହାରାଜ? ଗୋ। ଲୁକିଛେ ନ, ହେଲେ ଗୋଡ଼ ଦୁଇଟା ଦିଶୁଛେ। ହୟ ହୋ, ହାତୀକେ ମୂଷାର ପଛାଡ଼େ ଲୁକାବ ଯେ ଲୁକବା କେଁ? ମହାରାଜ, ଆଉ ବୃଥା ଚେଷ୍ଟା ନାଇଁ କର ମହାରାଜ, ବାହାରି ଆସ, ବାହାରି ଆସ ମହାରାଜ, ଆସ ମହାରାଜ। ଗଲା, ମୋର୍ ଯାତ୍ରାଟା ବି ଇଥର ମାରା ହେଇଗଲା। କାଁ ଯାତ୍ରା ମାନବ? ତୁମେ ଯେନ୍ ଯାତ୍ରା କହେବ ଆମେ ଇନ ଦେଖାମୁ। ଇନ 16 ସହସ୍ର ଅପ୍ସରୀ ଅଛନ୍। ତୁମର କିଛି ଅସୁବିଧା ନାଇଁ ହୁଏ। ଆଉ ସବୁ ବ୍ରାଣ୍ଡ ମିଲବା, A two Z। ଏସ୍ କରବ ହୋ, ଏସ୍। ମୋରଟା କାଣା ବିଚାର କଲ କହ? ସିଆଡ଼େ ମୋର୍ କେତେ କାମ ଅଟକି ଗଲାନ। ଆଉ ଲୁକି କରି କିଛି କାମ ନି ଦିଅନ ମହାରାଜ। ଯାଉଁ, ଦରବାର ନ ଆରାମ ସେ ବସିକରି ଶାନ୍ତ ଚିତ୍ତରେ କଥା ହେମା ମହାରାଜ। ଦରବାରକେ ଯିମା? ହଁ ମହାରାଜ। ଚାଲ ଚିତ୍ରଗୁପ୍ତ। ଯାଉଁ। ତ ମାନବ, ତୁମେ ଆମର୍ କଥାରେ ରାଜି କାଏଁ? ତମେ ଆର୍ ମତେ ଫୁସଲା ଫୁସଲି ନାଇଁ କରନ ମହାରାଜ। ତମେ ସ୍ୱର୍ଗେ ଥାଇକିରି ଆମର୍ ଯାନି ଯାତ୍ରା ବୁଝି ନାଇଁ ପାର। ଖୋ, ଏନ୍ଥେ କାଏଁ ଯାତ୍ରା ତୁମେ କରୁଛ ମର୍ତ୍ତ୍ୟ ଉପରେ ହୋ, ଯେ ବସ୍ତେ ହଉଛ ଏତେ? କାଏଁ ଯାତ୍ରା? ତମର ଇ ସ୍ୱର୍ଗେ ହଜାରେ ଯାତ୍ରା କଲେ ବି ଆମର୍ ଲେଡି ସରି ନି ହେଇପାର। ଯେ ମାନବା, କାଏଁ ଯାତ୍ରା ହେସି ବାବା? ନୂଆଖାଇ ଭେଟ୍। ନୂଆଖାଇ ଭେଟ୍? ହଁ। ହେଟାକେ ଯାତ୍ରା କହେସନ୍ କାଏଁ ହୋ? ଥରେ ହେ ଯାତ୍ରା ଦେଖିନେଲେ, ତମର ଇ ରାଜା ମହାରାଜା ସାଜ ଉତରେଇକିରି ତମେ ପ୍ଲଟ ଘିନିକିରି ରହବାର ବ୍ୟବସ୍ଥା କରବ ହେନ। କେତେ ଟଙ୍କା ଡିସମିଲ ହୋ? ଚିତ୍ରଗୁପ୍ତ, ତୁମେ ସୀମା ଲଙ୍ଘି ଯାଉଛ। ଆରେ ମୁଇଁ କିଏ ତୁମେ ଜାନିଛ? ହଁ, ତୁମେ ସୁରେଶ ମହିଷାସୁରିଆ। ହଁ। ତମର ବୁଆ ନରେଶ ମହିଷାସୁରିଆ। ତମର କକା ଦିନେଶ ମହିଷାସୁରିଆ। ନାଇଁ ଜାନି? ଆରେ, ମୋର ପୋଜିସନ କାଣା ତମେ ଜାନିଛ? ମୁଇଁ ଗଣେଶ ପୂଜା କମିଟିର ପ୍ରେସିଡେଣ୍ଟ। ସବୁ ହିସାବ କିତାବ ମୋର୍ ନ ରହିଯାଇଛେ। ସବୁ ପଇସା ପତର ବି ମୋର୍ ନ ରହିଯାଇଛେ। ହେଁ? କେନେ କାହାକେ କେତେ ଦିଆଯିବା, କେନ୍ କେନ୍ ଲାଗି କେତେ ଦିଆଯିବା, କେନ କେତେ ଖର୍ଚ୍ଚ ହେବା, ସବୁ ତର୍ଜମା ମୁଇଁ କରୁଛେଁ। ତମେ ମତେ ବିନ୍ଦୁ ସେ ଧରି ଆନିଛ ଯେ ମୁଇଁ କେନ୍ତା କରମି କହ ତ? ତୁମ ପଡ଼ ମାନବ, କିଛି ଗୁଟେ ବ୍ୟବସ୍ଥା କର୍ମା। କିଛି ବ୍ୟବସ୍ଥା କାଣା କର୍ମୁ ବୋଲଛ? ଇହାଦେ ଗାଡ଼ିରେ ଠିକ୍ କର ଆର୍ ମତେ ନେଇ ଛାଡ଼। ଠିକ୍ ହେ ବାବୁ ମହାରାଜ, ଆମେ ବି ଯାଉଁ, ହେଁ, ଏ ମର୍ତ୍ତ୍ୟପୁରେ ସେ ମହାନ ପ୍ରଭୁକେ ଦେଖିକରି ଆମା। ଇତାର ବ୍ୟବସ୍ଥା ନାଇଁ କଲେ ତ ରହି ନାଇଁ ହୁଏନ। ହଁ ମହାରାଜ। ଚାଲ ଯିମା। ଯିମା। ବୁଲିକରି ହେଲେ ହବ। ଯோ। ଯோ। ଚାଲ ଚିତ୍ରଗୁପ୍ତ। ଯோ। ଚିତ୍ରଗୁପ୍ତ। ପଲେଇ ଯିମି ବୋଲୁଥିଲା ମହାରାଜ। ଏ ପଲେଇ ପାରିବ ନାହିଁ, ବିଲକୁଲ ଯାଇ ନି ପାରେ। ଆମେ ଯେନ୍‌କେ ଯିମା, ଇ ସେନ୍‌କେ ଯିମା। ଚାଲ୍। ଚାଲ୍। ଦେଖଲ ତ, କେନ୍ତା ମୋର୍ ବୁଆ, ମୋର୍ ଦଦା, ମୋର୍ ବହୁ ହଉଥିଲ। ଇହାଦେ ବିହା ହେଲା କି ଜାନି ପାଇଲେ କି ଘରକେ ଢୁକି ନାଇଁ ଦେବା। କେତେ ଦିନ ପର ଘର ମୁର୍ଗି ଥିବ, ତମର ହେଲା ଭାଇ ଭାଗ ନାଇଁ ନ? ହେ କଥା ତ ଭାବୁଛେଁ ଗା। ଧର୍। ହେନ୍ତା ଭାବୁଥ, ବସି ବସି କରି ଗୁନ୍ ଗଉଥ। ତମେ ମତେ ଉଧୁଲିଆ ଆନଲା ବୋଲିକରି ମୁଇଁ କାଁ ପାପ୍ କଲି କେଁ? ଜାତିଟା ତ ଆନଲ। ତୁଇ ପଡ ତ ରେ। କାଏଁ ତୁଇ ପଡମି କହ ତ? କାଏଁ ତୁଇ ପଡମି? ତ କାହାର ଗୁଆର ଖୋଜେ କାଁ ମୁଇଁ ଯେ ଡରମି? ଏ, ରହ ରେ, ବେଜାର ବେଜାର ହଉ ଦୁସୁଛେ। ତୋର୍ ଲାଗି ତ ସବୁ ଏନ୍ତା ହଉଛେ। ତାର୍ ଉପରେ ଫେର୍ ଟେନସନ୍ ଦଉଛେ। ହଁ, ମୁଇଁ ତମର୍ ଟେନସନ୍ ହେ। ଯାହା କହବା କହ। ମୁଇଁ ଭୁଲ୍ କଲି, ଏ ତମକୁ ଭଲ୍ ପାଇକରି ବିହା ହେଲି। ମୁଇଁ କେତେବେଲେ ହେନ୍ତା କହେଲି ଗା? ତୁଇ ତ ମୋର୍ ଗେହ୍ଲେଇ ରାନୀ, ଫୁଲେଇ ରାନୀ, ସୁନ୍ଦରୀ ରାନୀ ହୋ ଗା। ଦେଖ ତ, ଇ ଗୁଟେ ଫୁଲ୍ କାଣା ବନେ ଦିଶୁଛେ? ହେଲେ ଇ ଫୁଲ୍‌କେ ତୋର୍ ଗଜରା ଥି ଗୁନ୍ଥି ଦେଲେ କେଡ଼େ ସୁନ୍ଦର ଦିଶୁଛେ। ହେନ୍ତା କଥା ଗା, କୁଟୁମ୍ ବସିଆଁ ଗୁଜ୍ ହେଇକରି ଥିଲେ ବଡ଼ା ସୁନ୍ଦର ଲାଗ୍ସି। ହଁ, ହେ କୁହା ସୂତା ଥିନ୍ ଯେତେ ଗୁନ୍ଥୁଥିବ, ହେତେ ପୁଟ୍ ପୁଟ୍ ଛିଡୁଥିବା, ଜାନିଥ। ଗଏଁଠ୍ ପକେଇଦେଲେ ଫେର୍ ଘେ ଜୁରି ହେଇଯିବା ଗା ମଲ୍ଲୀ। ମକ୍ସିର, ଏ ମକ୍ସିର। ଦଦା, ଆ ଦଦା, ବସିଆ। ବସି କାଣା ଯିମି ବୋ? କାଲିର ଭାଗ ବଣ୍ଟା ମତେ ବନେ ନି ଲାଗଲା। କେନ୍ଟା ଦଦା? ବସ୍। କେନ୍ଟା ବୋଲୁଥିଲୁ ଦଦା? ଦେଖ, ବାଟର ଘର ମଝିର ଘରଟା ତୋ ଭାଗେ ଅଛେ। ପରଛିକେ କାଏଁ ଆବରି ହଉଛୁ ବୋ? କେନ ରାନ୍ଧମୁ ଦଦା? ହେ ଚୁଇଲ୍ ଭରକ ତ ଖାଲି ଅଛେ। ନାଇଁ ବୋ ନାଇଁ, ମୁଇଁ ପରେ ବଡ଼ ପୁଅ, ବଡ଼ ପୁଅର ଭାଗ କାଣା ରହେଲା ସେ? ଦଦା, ସବୁ ତ ନେଲୁ ବୋ, ମୁଇଁ ତ ମନା ନି କରି। ହେ ପରଛି ଟିକେ କାଣା? ହେ ପରଛି ଟିକେ ତ ମୋର୍ ଦରକାର। ହଁ, ସିଧା ସିଧା କହିଦେଲେ ଯେ ତମର ଭାଗ ନାଇଁ ନା ବୋଲିକରି, ଏତେ ଭୁରକୁଟି କାଏଁ କରୁଛ? ଦେଖ ବାସନ, ମୁଇଁ ତମକୁ କିଛି ନି କହବା। କଲେ ବୋଲେ ଥାତ ରେ। ଆମେ ଦୁହି ଭାଇ ତ କଥା ହଉଛୁ, ତୁଇ ଫେର୍ କାଁ ମଝାରେ ପଡୁଛୁ? ଯା। ହଁ, ମୁଇଁ ତ ପରରେ ଉଡ଼ି ଯାଇଛେଁ, ମୋର୍ କେ ନା ଗା ଠିକ୍ ନା। ଦେଖ ଦଦା, ତୁଇ ବଡ଼ ଭାଇ ବୋଲିକରି ଜମିନ୍ ଭାଗ ଅତକା ନେଲୁ, ମୁଇଁ ମନା କଲି? ହେ ମହୁଲ ବୁରେକେ ବି ନେଲୁ, ମନା କଲି? ଖଲା ଭାଗ ବି ନେଲୁ, ମୁଇଁ ମନା କଲି? ଶେଷେ ଘରକେ ଭାଗ କଲୁ ଯେ ଢବା ଘର ତିନି ବଖରା ତୋର ଭାଗେ ପଡଲା, ହେ ବାଟର ଦୁଇ ବଖରା ବି ତୁଇ ନେଲୁ। ଆରୁ ହେ ପରଛି ଟିକ ମୋର୍ ଲାଗି ଛାଡ଼ି ଦେଇ ନି ପାରୁ? ହେ ପରଛି ଟିକ ଲାଗି ତ ସଟଘଟ ହଉଛି। ଏ ବଡ଼ଖା, କାଁ ହେଲା ଯେ ଏତ୍କି ରେନ୍ଧୁଛୁ ବୋ? ହେ ଟିକ ନି ହେଲେ ତୋର କାଣା ଅସୁବିଧା ହେବା କେଁ? ଏଲା, ଏଲା ସେ ଧୃତରାଷ୍ଟ୍ର, ପୁଅ ପୁଅ ବୋଲିକରି ତ ହନ୍ଦା ହେଲା। ଆଉ ଗୁଟେ ପୁଅ ବେଟି ଆନିଥିଲା। ମଲ୍ଲୀ, ଦେଖବୁ କେଁ? ହଁ, ମାରିଦିଅ, ମାରିଦିଅ ମତେ। ତୁମର ମୁଡୁ ଶନି ଯିବା, ଉଶାସେ ରହବ। ଏ ମା, କାଁ ହେଲା ଯେ ହେନ୍ତା କଥା କହୁଛୁ ଗୋ? ହେ ଜଲ୍ଲା ଜୁଏ ଥିନ୍ କାଁ ଯେ ଘି ରୁକୁଛୁ? ଦେଖ ବା, ତତେ ଭଲ୍ କରି ମୁଠେ ଖାଇବାର ଅଛେ ବେଲେ ଦେଖି ଚାହିଁ କରି କଥା କହ। ଦଦା, ବାଏ, ବା ଆର୍ କେତେ ଦିନର କୁନୁଆ? ତାହାକେ ହତାଦର କଲେ ଠିକ୍ ନାଇଁ ହୁଏ। ତତେ ଚରଚର ଅଛେ ବେଲେ ବାକେ ସାଙ୍ଗେ ନି ରଖତୁ, କହବାଟା ବଡ଼େ ସହଜ ଏ, ରଖତୁ ବେଲେ ସିନୁ ଜାନତୁ। ହଁ ରେ ପୁତେ, ତମର୍ ଲାଗି ତ ମୁଇଁ ଗୁଟେ ବୋଝ ହେଇଗଲି। ନାଇଁ ଗୋ ବା, ବରଗଛ୍ ଯେତେ ଝାପଡ଼ୁ ହେଲେ ସେତେ ଛଏରା ଦେସି। ଥେଇ ଦେବ ତୋର ହେ ତେଲିଆ କଥା, ତେଲେଇ ତେଲେଇ ତ କଣ୍ଟା ଗୁଟେ ଘରକେ ଆନଲୁ ନ। ଏ ବା ଦେଖ ରେ, ପରା ବାଟକେ ଲୁକେ, ମୁଇଁ ପରେ କଣ୍ଟା ଏ ଘରର ଲୁକେ ପରେ ଆବରୁଛେ। ମରି ନି ଯାତି କେ ରେ ମା। ହଁ, ଆଉ ତୁଇ କଣ୍ଟା ଭରନ୍। କଣ୍ଟା ଦୁଖ ଉଶାସ ବି କରସି, ଆର୍ ଘା କରି କରି ପଚାସି ବି। ହଁ, ମୁଇଁ ଘା ଏ, ମୁଇଁ ଘା କରିଛେଁ ତମର ଘରେ, ମତେ ଖେଦି ଦିଅ ତ, ଖେଦି ଦିଅ ତମର ଘରୁ। ଏ, ଭାଗ, ଭାଗିବ। କଥା ପଦେ ବି ଲାଗିନି ତମର। ଏ ବାବୁ, ଇ ବୁହାସେନକେ ଏନ୍ତା କହବାଟା ଠିକ୍ ନି ହେଲା ଗା ବାବୁ। ଯାହା ହେଲେ ବି ତୁଇ ହାତ ଧରିକରି ଘରକେ ଆନିଛୁ। ବା, ଫୁଲ୍ ଗଛଟେ ଆନିଥିମି, ଆରୁ ଘରର ଗମଲା ଥି ଜଗେଇ ନି ପାରଲେ ହେଲା? ତମେ ଯାହା କରୁଛ କର ବୋ, ହେଲେ ମତେ ମୋର୍ ଭାଗଟା ଦେଇଦିଅ ତ, ପଟିଯିବା। ଏ ବାବୁ, ମତେ ଯଦି ବାପ୍ ବୋଲି ମାନସ ବେଲେ, ମୋର୍ କଥା ପଦେ ଶୁନ। ଇ ନୂଆଖାଇ ତିହାରଟା ସରି ଯାଉ, ଆଉ ପାଞ୍ଚ ଲୋକକେ ଡାକମା, ଆଉ ଇଟା ସବୁ ପଟେଇ ଦେମା। ପାସରି ଦିଅନ ହେ ସବୁ। ନୂଆଖାଇ ନୂଆଖାଇ ଏ। କେଲଠାନୁ ଯିଏ ଯାହାର ଡିବି ଖୁଜ। ଆଉ ବା, ତୁଇ ବି ତୋର ବ୍ୟବସ୍ଥା କରନ। ହଁ ରେ ପୁଅମାନେ, ଭଲ୍ କଥା ପଦେ କହେଲ। ଏ ପୁଅ ଜନମ୍ କରା ମୋର୍ ସାର୍ଥକ ହେଇଗଲା। ବା, ଇଟା ସବୁ କାଣା ହଉଛେ? ହେ ମା ସମଲେଇ, ଫଟା ଘରକେ ଫେର୍ ଥରେ ଗୁଟା କରିଦେ, ସବୁ ଠିକ୍ କରିଦେ ମା, ସବୁ ଠିକ୍ କର। ତୁମେ ଗୁଟା କର କି ଫଟା କର, ମତେ କେନ୍ତେ ହିଁ ବି ତମର କୁଟୁମ୍ ସାଙ୍ଗେ ଇଥର ନୂଆ ଖୁଅ। ହଏ ରେ, ଦମ୍ ଧରା ବର୍ଷେ। ଦମ୍ ଧର୍, ଦମ୍ ଧର୍ ବୋଲିକରି ତ ଇ ବର୍ଷେ ବି ଗଲା। ଇ ବର୍ଷ ମୁଇଁ ଦମ୍ ଧରି ନି ପାରେନ। ମୋର୍ ସୁନା ପରି, ମାନି ଯା ରେ। ହଁ, କହ ତ କହ। ନାଇଁ ତ। ନାଇଁ ତ, ନାଇଁ ତ କେନ୍ତା କରବୁ ଯେ? ମତେ ଧପଉছি। ଧପା ଧପି କାଣା ବୋଲଛ ଗୋ? ଦେଖବ କାଣା କରମି ଯେ। କାଣା କରବୁ ରେ? କାଣା କରବୁ ତୁଇ? ତୋର ଏନ୍ତା ଡରେନ୍ କେତେ ଦେଖଲି ନ। ଯାଉଛେଁ ମୁଇଁ ସୁସାଇଡ୍ କରମି। ଯେ, ଏ, ତୁଇ କେନ୍ ସୁସାଇଡ୍ କରବୁ ରେ? ମୋହରା ଖାଇମି। ଏ, ମୋହରା ପିତା ଲାଗ୍ସି କେଁ ଯେ ରେ? ଛି, ବେଲେ ଡିସିଜନ ଚେଞ୍ଜ। ବେଲେ କାଣା କରବୁ ସେ? ଝୁଲି ଦେମି। ଏ, ସରକଟିଲେ ଚିଆସି ପରେ ରେ। ନାଇଁ ରେ ବୁଆ, କିଏ ପାରେ ଗେରା ଗୁରି। ଏ, ଗୁଟେ ଉପାୟ ଅଛେ ଗା, ଡାଇରେକ୍ଟ ଯିବୁ। କାଣା ଗୋ, ବତାନି ଯେ ଗୋ। ଶୁନ୍ ତ, ତୁଇ ଯମକେ ଡାକି ପକା। ଠିକ୍ କହିଲ ଗୋ। ହେ ଯମ୍, ମତେ ନେଇଯ। ମତେ ଆସି ନେଇଯ। କାଁ ହେଲା ମା? ମତେ କାଏଁ ଯେ ଡାକଲ? ତୁମେ କିଏ? କାହିଁ ଆଇଲ ଗୋ? ମତେ ଡାକଲ ଇହାଦେ ଯେ। ନାଇଁ ତ, ତୁମେ ଯ ପଲ। ହେ ଯମରାଜ, ନେଇଯ ତୁମର ପାସ୍କେ। ଆଇଲି। ଦେଖ ତ କେନ୍ତା ପାସ୍କେ ପାସ୍ ହଉଛେ ଯେ, ହାଡ଼ା ରହ। ହେ ଗୋ, କାଏଁ ଯେ ତୁମେ ବିନା କହି କରି ଘରକେ ଢୁକି ଆସୁଛ ଗୋ? ତୁମେ ବାର ବାର ବାରମ୍ବାର ଡାକୁଛ ମା, ମତେ ନେଇଯ, ନେଇଯ, ନେଇଯ ବୋଲି। ମୁଇଁ ନାଇଁ ଆସିଛେଁ। ଚିତ୍ରଗୁପ୍ତ। ମହାରାଜ। ଏଟା କଣ ମିଛ? ନା। ହେ ଗୋ, ମୁଇଁ ଯମକେ ଡାକୁଛେଁ। ଆରେ ମୁଇଁ କଣ ସଲମାନ ଖାନ ଏ? ଚିହ୍ନି ନାଇଁ ପାରବାର? ଇଟା ସ୍ୱୟଂ ଯମରାଜ ହନ୍। ଭାଗ ଶୁଆ। ତମେ ଯମ ହ କି ଖମ, ଆମର ଦୁହିକର ମଝି ତିନି ଆସ। ଭାଗ, ଭାଗ ଇନୁ। ହଇରେ ଏ ମେଛେଲୁ, ଭାଗ ଇନୁ। ମାନବୀ, ତୁମେ ମତେ ଅପମାନ କଲ। ଦେଖିବ ମୋ ଯମଦଣ୍ଡ। ହେ ଭୁଲ ଆର୍ ନାଇଁ କରୁ ମହାରାଜ। ହେଁ? ହେ ଗୁଟେକେ ନାଇଁ କରୁ ତ ପସ୍ତଉଛୁ। ଆର୍ ଇଟାକେ ନେଲେ ଅଛା ମହାରାଜ। କିଏ ପାରେ? ବାଃ, ସତେ ହୋ। ମର୍ତ୍ତ୍ୟପୁର ଲୋକକୁ ବିଶ୍ୱାସ ନାହିଁ। ହଉ, ଆଜି ସୁସାଇଡ୍ କ୍ୟାନସେଲ। ଏ ପିଲେ, ଆଜକାଲି ଟୁକେଲ ମାନକର ଇଟା ଧମକ ଏ, ଜାନିଥ। ବିଧିର୍ ବିଧାନ ଏ ଗା ପିଲେ, ହେଟାକେ ଆର୍ ଟାଲି ପାରମା କେଁ? ମୋର୍ ପୁତ୍ରର୍ ଆୟସଟା ହେତେ ନଥିଲା। ଆମେ ଘରର୍ ଲୋକ୍ ହେଇକରି ହୁରୁଦ୍କେ ପଥର୍ କରିକରି ସହ କଲୁ। ତମେ ଆର୍ କାଣାକେ ମନ୍ ଦୁଃଖ କରଛ ଗା ପିଲେ? ଯେନ୍ତା କରି ହଉ ସହି ନେଇକରି ପଛର୍ ଇ ଯାତ୍ରା ଟିକେ ଚଲେଇ ଦିଅନ। ଆମେ ହେକଥା ଭାବିକରି ନାଇଁ କାନ୍ଦବାର୍ କକା। ଆମର୍ କଲେକ୍ସନ ପାତି ପଇସା ସବୁ ତାର୍ ନ ରହିଗଲା ବେଲେ କେନ୍ତା କରି ଯାତ୍ରାଟା କରମୁ ବୋଲି ହେ କଥାକେ ଚିନ୍ତା କରିକରି କାନ୍ଦୁଛୁ କକା। ମହାନ୍ ମୁସ୍କିଲ୍ ହେଇଗଲା ଏଇଟା। ହେ ବୋ, ଗଲା ବେଲେ ହେଲା ମତେ ଫୋନ୍ ପେ କି ଗୁଗୁଲ୍ ପେ ହେଲେ କରି ନି ଦେଇଥିତା କେଁ ବୋ? କାଣା କର୍ମା ବୋ ପିଲେ? ଆଡଭାନ୍ସ ନି ଦେଲେ ତ ସେ ମାଖନୁ ଡିଜେ ବି କ୍ୟାନସେଲ କରିଦେବା। ଆର୍ କାଣା କର୍ମା ରେ ପିଲେ? ଇଥରର୍ ଯାତ୍ରାଟା କ୍ୟାନସେଲ କରି ଦଉନ ଗା। ହେଁ, କାଁ ହେଲା ବୋ ପିଲେ? କିଏ ମରି ମୁରା ଗଲା କେଁ? ଓଏ ସେ ସୁରେଶ। ହଁ ବୋ, ଆସ ରେ, ଆସ, ଏ। ମୁଇଁ ଭୂତ୍ ନାଇଁ ସେ। କକା, ତମେ ବି ଡରସ ଯେ। ନାଇଁ ସେ ଭୂତ୍ ମୁଇଁ। ନାଇଁ ସେ ବୋ। ନାଇଁ ସେ ରେ ପିଲା। ଆସ, ଆସ, ଆସ। ଆସ ରେ। ଭୂତ୍ ନାଇଁ ସେ। ମୋର୍ ପୁତୁରା ଏ। ମୋର୍ ପୁତୁରା ଏ। ଆସ, ଆସ, ଆସ। ତୁଇ ଗାମଛା ଖୋଲ ରେ ନି ମରି କେ। ମୁଇଁ ଅଛି, ଅଛି। ଏ ବୋ। ହଁ। କେନ୍ତା ହେଲା ସେ ବୋ? ଭୁଲ୍ ସେ ଡେଲିଭରି ହେଇଯାଇଥିଲା। ଅର୍ଡର କ୍ୟାନସେଲ ହେଲା, ରିଟର୍ନ ପଲେଇ ଆଇଲି। ଓଏ। ହେ ବୋ, ଶୁନ୍ ତ, ଯେ ଜମପୁର ଏଲୁ କେନ୍ତା କରି ବୋ? ଦେଖବୁ? ହଁ। ଦେଖବୁ? ଦେଖବି ବୋ। କେନ୍ ନାଟ ପାର୍ଟିର ଆନବ? ଅସଲଟା ରେ। ଅସଲ ଯମ ଚିତ୍ରଗୁପ୍ତ ଆନ୍। ମଜାକ କରସୁ କା ବୋ? ଅବିଶ୍ୱାସ କଲୁ ମତେ ମାନବ? यम है हम। ଆର୍ ମତେ ଦେଖିକରି ମୁନୁଷ ମାନକୁ ଗହଦିସି ଘମ୍, ଘମ୍, ଘମ୍। ମାନବାଟା ଆମକୁ ପାଏନ୍ ପିଏଇ ଦେଲା ମହାରାଜ। ଏ ପିଲେ, ର, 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 ର। ଏ, ପହଲା ୟାକୁ ଚଉକି ଚୁକାଟେ ଦିଅ, ବସବେ। ଏ ବାବୁ, ତୁଇ ଆ ତ। ଆନ୍। ଏ ଟୁପେ, ଯା ତ ଯା। ଚା ପାଏନ୍ ଟିକେ ଆନବୁ ଯା। ପହଲା ଆଜ୍ଞା ମାନେ କଲେ। ଯା, ଯା। ଆଜ୍ଞା, ଆପଣ ଚାହା ଚୁହା ଟିକେ ପିଉନ୍, ଆମେ ଆମର୍ କଥାବାର୍ତ୍ତା ଟିକେ ହଉଛୁ। ମହାରାଜ। ହଁ। ବହି କେନ ରହୁ ମହାରାଜ? ମୋର୍ ମୁଡ୍ ଉପରେ ଥୁ। ମହାରାଜ। ଆଉ? ଏ କଥା ନାଇଁ କୁହ ମହାରାଜ। ଧରିକରି ଚାହା ପି। ମୁଢ଼ି। ଗୋଟେ ଜାଗାରେ ଆଣିଲ। ଚିତ୍ରଗୁପ୍ତ। ମହାରାଜ। ଏଟା କାଣା ମୁଢ଼ି? ଏଟା ତାଙ୍କ ଭାଷାରେ ମୁଢ଼ି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆମର୍ ଭାଷାଥି କାଣା? ଆମର୍ ଭାଷାରେ ଭୁଜା। ଭୁଜା। ଭୁଜା ମହାରାଜ। ଆଚ୍ଛା, ଆଚ୍ଛା, ହଁ। ଆଚ୍ଛା, ଆଚ୍ଛା। ଚାଲ, ଚାଲ। ଖାଇବା? ଖାଇବା? ଏଟା ଖାଇବା? ହାଁ? ଆହା! ଚିତ୍ରଗୁପ୍ତ। ମହାରାଜ। ମୁଢ଼ି ଟିକେ ଦେଲ। ଭୁଜା ବୋଲ, ହଁ, ମହାରାଜ। ଭୁଜା ଟିକେ ଇଥି ଦେଲ। ଇଥି ଦିଅ। ଆଉ ଦିଅ ହୋ, କାଣା ତୁମର ଘରୁ ଆଣିଛ କାଏଁ? ଦିଅ। ମହାରାଜ, ବଡ଼ା ସ୍ୱାଦିଷ୍ଟ ଲାଗୁଛେ ମହାରାଜ। ଦିଅ। ନେଇଗଲେ କେ ମହାରାଜ? ଅମୃତ, ପୁରା ଅମୃତ ଚିତ୍ରଗୁପ୍ତ। ଅମୃତ ନେସେ ମହାରାଜ, ପଞ୍ଚାମୃତ ମହାରାଜ। ଆରେ ପଞ୍ଚାମୃତ ହଉ କି ଅମୃତ ହଉ, ଏତେ ସୁନ୍ଦର ଆମର ସ୍ୱର୍ଗପୁରୀ ଏନ୍ତା ନାଇନ। ନାଇଁ ମିଲେ ମହାରାଜ। ଇ ମନୁଷ ମାନେ, ହଁ, ଏତେ ବଢ଼ିଆ ବଢ଼ିଆ ଖାନା ମାନେ ଖାଉଛନ୍ ହୋ। ହଁ ମହାରାଜ। ଇନ ରହି ଯାତା କେ ବୋଲଛେ ମୁଇଁ। ମୁଇଁ ବି ଭାବୁଛେ ମହାରାଜ। ହେଲେ ଆମେ ରହି ନାଇଁ ପାରୁ। କେନ୍ତା ମହାରାଜ? କହିବ ଦାଦା ସୁରେଶ, କେନ୍ତା କର୍ମା? ହେଟା ପଚରାସୁ। ପୁରା ବି ଲିଷ୍ଟ କରି ଦେଇଛେ ମୁଇଁ। ଏ ପିଲେ, ଚାଲ, ଚାଲ, ଚାଲ। ଆଡଭାନ୍ସ ମାନେ ଦେଇଦେମା। ହଁ। ଘରେ ସେ ମକ୍ସିର କାହିଁ ଗଲା ରେ? ନାଇଁ ଦିଶବାର ଯେ। ସେ ତ ସବୁ ସାମାନ କଣ୍ଟ୍ରାକ୍ଟ କରିଛେ ନି? ହେ ଆର୍ କାଣା କେ ବାବୁ? ଦୁହି ଭାଇ ତ ଛେମଡ଼ା ମୁଢ଼ି ବି ନି ହେବାର। ହେଟା ଡୋଲାକେ ବୁଝାବା କେ? ସତ୍ କଥା ହେବ, ହେ କାହାରିର୍ କଥା ନାଇଁ ଶୁନେ, ବଡ଼େ ରେଙ୍ଗାଟା ଗୁଟେ। ହେତାକେ ଛାଡ଼ିକି ବି ତ ଯାତ୍ରା ନି କରି ହୁଏନି କକା। ଚାଲ ତ ଆମେ ସବୁ ସମାଧାନ କର୍ମା। ସିଆନ୍ଟେ ହେଲେ ସିନେ ବୋ। ଆରେ ମୋର୍ ନୁ ଆର୍ କେ ସିଆନ୍ ଅଛେ? ଚାଲ, ମୁଇଁ ସମାଧାନ କରିଦେମି। ଚାଲ। ଆରେ କହ, କଥା କାଣା? ଆରେ ତମର୍ ଭିତରେ ଏନ୍ତା ଟୁକୁର ପୁସୁର ହେଲେ ଚଲବା? ଆଏ ସ୍ୱୟଂ ଧର୍ମରାଜ ନ୍ୟାୟ ଶୁନାବେ ପରେ। ମୁଇଁ ସବୁ ଜାନିଛେଁ ଆଜ୍ଞା, ଇମାନେ ଖାସ୍ଲେ ବି ମୁଇଁ ଜାନ୍ସି। ତୁଇ କିଏ ହୋ? ତୁଇ କିଏ ହୋ? ଇଟା ଲାଗେ କି ଲସର କି ଭୁଏ କି ଭଣାରୀ? ତୁଇ ଚୁପଚାପ ବସ୍। ଜୁହାର ମହାରାଜ। ଆଏଜ୍ ଯେନ୍ ନିଏ ବେହେରାନ ବସିଛେ, ଇଥିର୍ ଦୋଷୀ ମୁଇଁ ଏ। ମତେ ଯାହା ଶାସ୍ତି ଦେବେ, ମୁଇଁ ମାନମି। ଆଚ୍ଛା, କାଏଁ ଦୋଷ ଗୁନା କରିଛ ପହଲା କହ। ଜୁହାର ମହାରାଜ, ସବୁ ଦୋଷ ତ ମୋର୍ ଏ। ଆଏଜ୍ ଇ ଦୁହି ପିଲାକେ ଖୁସ୍ ନାଇଁ କରିପାରିଲି ବୋଲି ଆଏଜ୍ ଇ ଦିନ ଦେଖବାର୍ ପଡୁଛେ। ତମେ ତାକର ବାପା? ହଁ ହୁଜୁର। ଆଉ ଗୁଟେ ତମର ପୁଅ? ଆଦେ ଫଗନୁ। ଆଚ୍ଛା, କହ ବାବୁ ତୁମର କଥା। ମହାରାଜ, ମୁଇଁ ବଡ଼ ପୁଅ, ବଡ଼ ପୁଅର ଭାଗ ମାଗି କାଣା ଭୁଲ କଲି କେଁ କହ? କରିଛ ତ ସବୁ ଭୁଲ, ସବୁ ଭାଗକେ ରାପି ନେଲ, ଆମକୁ କାଣି ଭାଗ ଟିକେ ଚଟେଇ ଦେଲ। ତୋର ମୁହଁ ଘା ବନ୍ଦ କର ତ ରେ। ଓହୋ, ଇଟା ତୁମର ସିଆନି? ହଁ ଆଜ୍ଞା। ଆଉ କାହାର କିଛି କହବାର ଅଛେ? ଧର୍ମରାଜ, ଆପଣ ତ ସବୁ ଜାନୁଛନ୍, ତାନୁ ଏତକା ଆମେ କାଣା ଜାନମୁ ଯେ କହେମୁ? ଖାଲି ଏତ୍କି କଥା ତ? ବାବୁ, ତୁମେ ଘରର ବଡ଼ ପୁଅ। ହଁ। ତମକୁ ବଡ଼ ଭାଗ ଦରକାର। ହଁ, ମୋର୍ ପୁରା ଅଧିକାର ଅଛେ, ମୁଇଁ ଅଲବତ ନେମି। ଆଉ ତୁମେ ସାନ ପୁଅ, ତମକୁ କାଣା ଦରକାର? ବାପ୍ ଯାହା ଦେଲେ ଖୁସ୍। ତୁମେ ତ ସବୁ ଭାଗ ବସେଇଥିବ ନ? ଜମି ବାଡ଼ି, ସୁନା ରୂପା, ଟଙ୍କା ପଇସା। ହଁ ମହାରାଜ, ସବୁ ପଟି ଯାଇଛେ। ଆଉ ସେ ପର୍ଛି? ହେ ହାତେର୍ ଲାଗି କାଏଁ ଏନ୍ତା ହଉଛେ ରେ ପୁଅ? ଠିକ୍ ଅଛେ, ସବୁ ପଟି ଯିବା ଇହାଦେ। ଯେ ଗୁଟେ ତରଫ ତ ଭାଗ ନାଇଁ କଲ। ଏ ବୁଆ, ଫେର୍ କାଣା ରହିଗଲା ଭେଲ୍? ହଁ ପରେ, ସେଟା ଫେର୍ ସବୁନୁ ଜହ ଦାମିକା ଦରବଟେ। ସେଟା ବି ତୁମେ ବଡ଼ ଭାଗ ନେବ କେଁ? ହଁ, କେନ୍ତେ ହିଁ ମୋର୍ ଭାଗ ଛାଡ଼ମି? ଆଚ୍ଛା, ସାନ୍ ପୁଅ, ତମେ କେନ୍ତା କରବ? ଆପଣଙ୍କର ନିଏକେ ସମ୍ମାନ ଦେମି ମହାରାଜ। ବାବୁମାନେ, ତୁମର ବାପାର ଇହାଚିନି ଶେଷ ସମୟ ଆଇଲାନ, ତାକର ପାପଟା ଭୋଗ କରବାର ଅଛି। ତ ସେଟାକେ ଭାଗ କରିଦଉଁ, ବଡ଼ ପୁଅ ବଡ଼ ଭାଗ, ସାନ୍ ପୁଅ ସାନ୍ ଭାଗ। କି କାଣା କହଲେ ଚିତ୍ରଗୁପ୍ତ? ହଁ ମହାରାଜ। ମୁଇଁ କାଏଁ ନେମି? ତାର ପାପେ ତାପ ନେ ବୁଝୁ। ୟା, ଶୁନ ତ, ତମେ ନେବ ବେଲେ ନିଅ, ମୁଇଁ ଏଥର କେଁ ଲାଗେ କି ଲେସର। ମହାରାଜ, ବାପର ପାପକେ ପୁଅ ବୋହିଲେ ଯଦି ବାପ ଉଶାସ ହେଇଯାଉଛେ ବେଲେ ମୁଇଁ ସବୁ ପାପ ବୋହିବାର୍କେ ରାଜି ଅଛେଁ। ନେଇ ରେ ପୁଅ, ନେଇ। ବାଃ, ବାପର ସୁଖର ଧନକେ ସବକର ନଜର, ଆର୍ ଦୁଃଖକେ? ହଏ ବୋ ପିଲେ, ଇ ମା ବାପ କେତେ ଦୁଃଖକେ ସହ କରି କରି ତମକୁ ଏଡ଼େଟେ ନୁ ଏଡ଼େଟେ କରିଛନ୍, ମୁଡ଼ର ଗହତକେ ଟୁଣା ମାରି କରି ତମକୁ ଯତ୍ନେଇଛନ୍। ଆଏଜ୍ ତୁମେ ସେ ବାପର ଲହୁକେ ଟିକେ ପୁଛବାର୍ ଲାଗି ବି ତୁମେ ନାରାଜ। ଆରେ, ଧନ, ସମ୍ପଦ, ଜମି, ବାଡ଼ି ଗଲା ବେଲେ କେ ଉପରକେ ଧରିକରି ଯାଇଛେ କେଁ? ଆଇଛ ଏକଲା, ଯିବ ବି ଏକଲା, ହେ ଖାଲି ହାତେ। ଛୁଛେ ମାୟା ଥି ବାୟା ନାଇଁ ହ। ଭାବ, ପ୍ରେମ, ସ୍ନେହକେ ଆବର, ସୁଖେ ରହ। ମୋର୍ ଭୁଲ୍ ହେଇଯାଇଛେ ମହାରାଜ। ପରର୍ ପାଲେ ପଡ଼ିକରି ମୁଇଁ ମୋର୍ ବାପ୍ ଭାଇକେ ଭୁଲ୍ ବୁଝିଲି। ମତେ ଶାସ୍ତି ଦିଅ ମହାରାଜ, ମତେ ଶାସ୍ତି ଦିଅ, ମତେ ଶାସ୍ତି ଦିଅ। ଶାସ୍ତି ତ ପଶ୍ଚାତାପ ଏ। ତୁମେ ପଶ୍ଚାତାପର ଜୁଏଥି ପୁଡ଼ିକରି ଆଏଜ୍ ତୁମେ ନିର୍ମଲ ହେଇଯାଇଛ। ଉଠ ମାନବ, ଉଠ। ନାଇଁ ରେ ପୁଅ, ତୁଇ ତ ମୋର୍ ସୁନାଟେ ଥିଲୁ। ଖାଲି କଲା ଟିକେ ଲାଗିଯାଇଥିଲା ବୋଲି ପଲା। ଦଦା, ତୁଇ ତ ମୋର୍ ସାହା ଭରସା। ମତେ ମାଫ କରିଦେ, ମୁଇଁ ମାଫିର ଲାୟକ ନାଇଁ ସେ। ଏ ମଲି, ଇହାଦେ ତୁ ମହକିଲୁ ଗା? ଏ ପିଲେ, ଏ, ଚାଲ ବୋ, ଚାଲ। ଏସବୁ ଚମକା ଦମା। ଦେଖଲ ତ ଚିତ୍ରଗୁପ୍ତ? ମହାରାଜ। କେନ୍ତା ବିଚାର କରାହେଲା? ହଁ ମହାରାଜ, ଆପଣ ପରେ ସ୍ୱୟଂ ଧର୍ମରାଜ ମହାରାଜ। ଆପଣଙ୍କର ବିଚାର ଯମ ବିଚାର ମହାରାଜ।